ହାଏ ସାଙ୍ଗମାନେ, ଇଟା ଦେଖ, ଆମେ ଇଟା ଜୁନାଗଡ଼ ବାହାରିଛୁଁ ଆମର୍ ଡେଢ଼ ଶାଶ୍ ଘରକେ। ଆମର୍ ଡେଢ଼ ଶାଶ୍ ତ ନେଇ ନା, ଖରାପ୍ ହେଇଗଲେନ। ଆମର୍ ଭଞ୍ଜା ମାନେ ଅଛନ୍, ଭାଞ୍ଜି ମାନେ ଅଛନ୍, ତ ତାକର୍ ଛୁଆ ହେଲା ବେଲେ ଏକ୍ସିଆ ମାନେ କରିଥିଲେ। ଆଉ ଏକୋଇଶିଆ ତ ସରିଯାଇଥିଲାନ, ଇଟା ଭୁଜି ରଖିଥିଲେ ବେଲେ ଏଟା ଆମେ ଦେରେନ୍ ଯେରେନ୍ ସବୁ ମିଶିକରି କାର୍‌ରେ ଇଟା ଯାଉଛୁଁ। ଏଟା ସେନ ରାସ୍ତା ମାନେ ଜୁନାଗଡ଼ ରାସ୍ତା, ଆମର ଯେନ୍ ହାତୀ ନଦୀ ଅଛେ, ଡଙ୍ଗର୍, ମୁଇଁ ଇଟା ଟିକେ ଦେଖଉଛେଁ ଖାଲି ଭିଉ। ଆଉ ତାପରେ ଦେଖ, ଆମର୍ ଡେଢ଼ ଶାଶ୍ ବହୁତ୍ ଦିନ ଖରାପ୍ ହେଇଗଲେନ, ତାପରେ ବି ଭଞ୍ଜା ମାନେ ଯେତେ ସମ୍ମାନ କରସନ୍ କିନି, କେନ୍ତା ହେଲେ ନେଇ ଯିବ। ଆମେ ଏଟା ବି ଯାଇଥିଲୁ ଭଞ୍ଜା ମାନକର୍ ଲାଗି, ବହୁତ୍ ଦୁରିଆ ଯାଇଥିଲୁ। ଆମର୍ ନା ଡେଢ଼ ଶାଶ୍ ଥିଲା ବେଲକେ ତ ଯା ଆସ୍ ବି କରୁଥିଲୁ ବଲ। ଏଟା ଯାଇଥିଲୁ, ତାପରେ ସେନାକେ ଗଲୁ କିନି, ଆର୍ ଆମର୍ ଭାଞ୍ଜି ମାନେ ବି ଅଛନ୍ ସବୁ। ଏଟା ଖାଏବାର୍ ଲାଗି ସେ ଜାଗାକେ ନେଇଥିଲେ। ଏଟା ଏନ୍ତା ସଜେଇଛନ୍, ମାଛ, ମାଂସ, ଭାତ, ଡାଲି, ତାପରେ ରସମଲେଇ, ଏନ୍ତା ଜିନିଷ୍ ମାନେ କରିଛନ୍। ହେଲେ କାଁ କରବ, ଏନ୍ତା ରାନ୍ଧି ସାରଲେ କିନି ଏନ୍ତା ବର୍ଷା ଗୁଟେ କରିଦେଲା ଯେ ନେଇ କହନ, ସବୁ ଉଡ଼େଇ ଉଡ଼ା ନେଇକରି ବର୍ଷା ପାନ୍ ପୁରା ଏଇଟା କରିଦେଲା। ତାପରେ ଛନେ ରେଷ୍ଟ ନେଇକରି ବର୍ଷା ଛାଡ଼ଲା କି ଏଇଟା ଆମେ ଖଉଛୁଁ। ତାପରେ ଖାଇଲୁ ଆରୁ ଟିକେ ରେଷ୍ଟ ନେଲୁ ଭଲ 2 ବଜା ତକ୍। ତାପରେ ଆଉ ବାହାରିଲୁ ଏଇଟା ଘରକେ। ଏଟା ଏବେ ଫିରୁଛୁଁ ନା, ଫିରୁ ଫିରୁ ସନ୍ଧ୍ୟା 6ଟା ହେଇଗଲା। ଏଟା ରାସ୍ତାନ ଭଲ ଯାଉଥିନୁ। ତାପରେ କିନି ଏଟା ଆମେ ଘରକେ ଖେଟଲୁ, ଏଟା ବଲା ତ କେସିଙ୍ଗା ତକ୍ ଆସିଲୁ। ଏଟା ଆମର୍ ଯେନ୍ ଅମ୍ବେଜ୍ ମନ୍ଦିର୍ କେସିଙ୍ଗାରେ ଅଛି। ଆର୍ ଆମର୍ ପାୟଲ୍ ଦୁକାନ୍, ଏଟା ସବୁ କାଟି କାଟି ଭିଡ଼ିଓ କରି କରି ମୁଇଁ ଆନୁଛେଁ। ଆମର୍ ଛୁଆ ପିଲା ଦୁଇଟା ଅଛନ୍ ଯେ ଯେନ୍ତା କରୁଛନ୍ ଭିତରେ ଯେ ନେଇ କହନ, ସେ ଟିକେ ବାବୁ ବି। ଦେଖୁନ୍।